ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ତ ଭଲ୍ ଅଛୁଁ। ଆଉ ସାଙ୍ଗମାନେ, ଆମେ ଇଟା ପଲେଇ ଆସ୍ଲୁଁ ବରଗଡ଼ର ସାଇନ୍ସ ପାର୍କ, ଯେନ୍ଟା କି ଭଟଲି ରାସ୍ତାରେ ଅଛି, ଟୁକୁଲା ଡାକ୍ତରଖାନାର ପାଖେ। ଅଧା ସାଙ୍ଗମାନେ ତ ଦେଖି ବି ସାରିଥିବେ, ଯେନ୍ମାନେ ନାଇଁ ଦେଖି ଯାଇକରି ଦେଖୁନ୍। ଇଟା ଆମେ ଟିକିଟ୍ କାଟିକରି ଭିତରକେ ଢୁକି ଆସ୍ଲୁଁ। କେନ୍ତା ସୁନ୍ଦର ଦିଶୁଛେ ଯେ ଦେଖୁନ୍ ସାଙ୍ଗମାନେ। ଇଟା ଆମେ ଚାଲିକରି ଯାଉଛୁଁ। ଦୁହି ସାଇଡ୍ରେ ଇଟା ଶୋ ଗଛ୍ ମାନେ ଲାଗିଛେ ଆଉ ବହୁତ ସଫା ସୁତରା ବି ଥିଲା, ଯେନ୍ଟା କି ଭିଡିଓରେ ଆପଣମାନେ ଦେଖିପାରୁଥିବେ। ଆମେ ଇଟା ଯାଇଥିଲୁଁ ପହଲା ଉପର ବେଲି ଯାଇଥିଲୁଁ। 5 ବଜେ ତ ଖୁଲା ହେବା କହିଲେ, ବେଲେ ଆମେ ପହଞ୍ଚିଲୁଁ 4 ବଜେ ଆଡ଼କେ। ବୋଲେ ଘଣ୍ଟେରେ ଯାହା ବୁଲି ପାରିଛୁଁ, ଯେନ୍ତା ଭିଡିଓ କରିପାରିଛୁଁ, ଇଟା କରିଛୁଁ। ତ ଆମେ ପାର୍କ ଭିତରେ ବୁଲି ସାରିଲା ପରେ ଇଟା ଭିତରକେ ଗଲୁ, ଯେନ୍ଟା କି ନୂଆ ନୂଆ ଜିନିଷ୍ ଦେଖବାର୍ ଲାଗି। ଦେଖୁନ୍, ଆମେ ଇଟା ଭିତରକେ ପଲେଇ ଆସ୍ଲୁଁ। ଇଟା ଥିଲା କେରଙ୍ଗ, ଯେନ୍ଟା କି ସୁଇଚ୍କେ ଦେଇକରି କେରଙ୍ଗ ଖେଲି ପାରବ। ସବୁକେ ଟିକେ ଖେଲା ଖୁଲି ଟମଡ଼ା ଟମଡ଼ି କଲୁଁ। ଆଉ ଇଟା ବି ଦେଖୁନ୍, ବାକସ୍ ବାଗିର୍ ଗୁଟେ ଥିଲା ଇଟା। ଆଉ ଇନୁ ଇଟା କିନ୍ଦ୍ରାବାରଟା ଥିଲା, ତ ଇଟା ବି କିନ୍ଦ୍ରେଇ କୁନ୍ଦ୍ରା ଦେଖଲୁଁ ଟିକେ। ଟିକିଟ୍ କାଟିକିରି ଯାଇଛୁଁ ବେଲେ ତ ସବୁକେ ଟିକେ ଟମଡ଼ା ହତଲା ଖେଲା ଖୁଲି ଟିକେ କରମୁ, ଯେନ୍ଟା ନାଇଁ ଜାନିଥିଲେ ବି। ଇଟା ଅଛେ, ପହଲା ପାର୍କ ଅଛେ, ତାପରେ ଇଟା ଭିତରକେ ଟିକେ ସାଇଡ୍କେ ଇଟା ଏନ୍ତା ଅଛେ। ଆଉ ଅଧା ଜିନିଷ୍ କାଁ କାଣା ବି ଥିଲା ଯେ ଆମେ ନାଇଁ ଜାନି ପାରଲୁଁ। ଅଇନୁ ଅଛେ ସାଙ୍ଗମାନେ ଦେଖୁନ୍, ଛୁଆମାନଙ୍କର ଗୁଟେ ପାର୍କ, ଯେନ୍ଟା କି 2ରୁ 5 ବରଷ୍ ଏବେ ଲାଗୁଛେ। 5 ବରଷ୍ ନୁ ଉପରକେ ଛୁଆମାନେ ଇନୁ ଖେଲି ନାଇଁ ପାରନ୍। ଖାଲି ଛୋଟ୍ ଛୋଟ୍ ଛୁଆମାନଙ୍କର ଲାଗି ଏ। ଇଟା ଭିତରେ ଅଛେ ଛୋଟ ପାର୍କ। ଇନୁ ଗୁଟେ ଗାର୍ଡ ବସିଥିଲେ ଦେଖୁନ୍। ଆଉ ଇଟା ଛୋଟ୍ ଛୋଟ୍ ସିଢ଼ି ଅଛେ, ଛୋଟ୍ ଛୋଟ୍ ଘର୍ ଦୁଆର୍। ଆଉ ଇଟା ହଉଛେ ତାଲି ମାରବାର୍ ଗଛ୍। ତାଲି ମାରବାର୍ ଗଛ୍ ବେଲେ ଇଟା ହଉଛେ ତାଲି ମାରତେ ଯେତ୍କି ଯିବ ଉପରକେ ଉପରକେ ଲାଇଟ୍ ଜଲତେ ଯିବା। ତ ଇଟା ମୁଇଁ ତାଲି ମାରୁଛେଁ ଦେଖୁନ୍, ଆଉ କେନ୍ତା ଲାଇଟ୍ ଉପରକେ ଉପରକେ ଜଲତେ ଯାଉଛେ ଦେଖୁନ୍ ଇଟା। ଯେନ୍ଟା କି କ୍ଲାପ୍ ଟ୍ରି ବୋଲସନ୍। ଇଟା ହଉଛେ ସେ ଗଛ୍। ମୋରଟା ବହୁତ କଷ୍ଟେ ହଉଥିଲା, ଆମର୍ ଆରାଧ୍ୟାର ବାପାରଟା ହଉଥିଲା, କାଁ କରି ସେମାନେ ଟିକେ ବଢ଼େ ରୁଷୁ ତାଲି ମାରୁଥିଲେ, ମୋରଟା ଟିକେ ଲେଟ୍ରେ ହଉଥିଲା। ଆଉ ଇଟା ଭିତରେ ଏନ୍ତା ବାଡ଼ା ଦେଇନିଛନ୍, ଯେନ୍ଟା କି ଛୁଆମାନେ ଭିତରେ ଖେଲି ପାରବେ। ଆଉ ଇଟା ଗୁଟେ କାଣା ଯେ ଦେଖୁନ୍, ତଲ୍ ଉପର୍ ତଲ୍ ଉପର୍ ଇଟାକେ ଛିଲେ ହଉଥିଲା। ସ୍ପ୍ରିଙ୍ଗ ବାଗିର୍ ଲାଗିଛେ ଇଟା ଦେଖୁନ୍। ଇ ଜାଗାରେ ବି ଟିକେ ଆମେ ଇଟା ଖେଲା ବୁଲା କଲୁଁ। ଆଉ ଇଟା ଆମର୍ ଆରାଧ୍ୟାକେ ଦେଖ, ସବୁଥୁ ଶିଖି ଦଉଛେ। ଆମେ ମାନେ ପଛେ ନାଇଁ ଜାନି, ଇ ଜହ ଜାନିଛେ ଆମର୍ନୁ। ଆଉ ଇଟା ଇ କରୁଛେ ତଲ୍ ଉପର୍ ଦେଖୁନ୍। ଆଉ ବି କେତେ ଲୋକ୍ ଆସିଥିଲେ ଦେଖବାର୍ ଲାଗି, ବହୁତ୍ ଟେ ଭିଡ଼୍ ହେଇଥିଲେ ନ। ଆଉ ଇଟା ଦେଖୁନ୍, ଚୁଆଁ ବାଗିର୍ କାଚ୍ ଉପରେ ଦିଆ ହେଇଛେ। ଆଉ ଭିତରକେ ଦେଖବ ବେଲେ ପୁରା ଚୁଆଁ ଯେନ୍ତା ତଲକେ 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 ଦିଶସି, ଇଟା ହେନ୍ତା ଦିଶୁଥିଲା। ତ ଆମେ ଇନୁ ଟିକେ ଡୁଙ୍ଗଲୁଁ, ଦେଖଲୁଁ। ଆଉ ଇଟା ଦୁଇଟା ସାଇକେଲ ଥିଲା, ଯେନ୍ଟା କି ଛୁଆମାନେ ଚଲଉଥିଲେ ଦେଖୁନ୍। ଆମର୍ ଇ ଚଲାମି କହେଲା ଯେ ନାଇଁ ଚଲାଲା, ଭିଡ଼୍ ଥିଲେ କିନି ବେଲେ ଆମେ ଯାଇ ନାଇଁ ପାରଲୁଁ। ଆଉ ଇଟା ଆମେ ଫେର୍ ଗୁଟେ ଉପର୍ ପରସ୍ ନିକେ ଚଢ଼ଲୁଁ ଦେଖୁନ୍। ଇଟା ଚଢ଼ି ଆସ୍ଲୁଁ ଉପରକେ। ଯେନ୍ଟା କି ଇ ଜାଗାରେ ନୂଆ ନୂଆ ପଥର୍, ସେଟା ତାକର୍ ନାଁ ମାନେ କାଣା କାଣା ସବୁ ଲେଖା ହେଇଛେ, କାଣା ଏ ଯେ, ଇଟା ମାନେ ସବୁ କାଚ୍ ଭିତରେ ରଖିଥିଲେ ଦେଖୁନ୍ ଇଟା। ତ ଆମେ ଇଟା ଆଉ ଗୁଟେ ଭିତରକେ ଢୁକଲୁଁ ଦେଖୁନ୍। ଇଟା ଭିତରକେ ଢୁକି ଆସ୍ଲୁଁ। ଆଉ ଇଟା ହଉଛେ ଦେଖବ ଅଲଗା ଜାଗା ନିକେ ଦିସ୍ବା, ଆଉ ଫେର୍ ଗୁଟେ ଜାଗାନୁ ଦେଖଲେ ସେ ଜାଗାନୁ ଆଉ ନାଇଁ ନବାଇଲ୍ ଦିସ୍ବା। ତ ଇଟା ଆମେ ବୁଲୁଛୁଁ ଭଉଁରୀରେ ଦେଖୁନ୍, ଆଉ ବି ଲୋକ୍ ଇଟା ବୁଲୁଛନ୍। ଆଉ ଇ ଜାଗା ଏନ୍ତା ଥିଲା କି ଇନୁ ଯଦି ଦେଖବ ବେଲେ ଗୁଟେ ମୁହୁଁଟା ସବୁଆଡ଼କେ ଦିଶୁଥିଲା, କେତେଟେ ଫଟୋ ଦିଶୁଥିଲା ଦେଖୁନ୍। ସରସରାନୁ ଏ ପୁରା। ତ ଆମେ ଟିକେ ଇନୁ ଦେଖିନେଲୁ ତିନି ମେଇ ପିଲା, ଦେଖୁନ୍ ଇଟା। ଆଉ ଇଟା ଫେର୍ ଆଗ୍କେ ବଢ଼ଲୁଁ। ଛୁଆମାନଙ୍କର କାର୍ଟୁନ୍ ବାଇଲଟା ତ ବହୁତଟେ ଜାଗା ଥିଲା। ଇଟା ଗୁଟେ ଦେଖୁନ୍ କାର୍ଟୁନ୍ ବାଇଲଟା। ଗୁଟେ ସାଇଡ଼୍ରେ ଦେଖଲେ ଦିଶୁଥିଲା, ଆଉ ଆର ସାଇଡ଼୍କେ ଦେଖଲେ ନାଇନ ବାଇଲ୍ ଦିଶୁଥିଲା। ବହୁତ ଭଲ୍ ଲାଗଲା। ଆଉ କେନ୍ ମାନେ ଦେଖିଛନ୍ ଯେ କମେଣ୍ଟରେ କହେବେ, ଆଉ ଯେନ୍ ମାନେ ନାଇଁ ଦେଖି ଯାଇକରି ଦେଖି ଆସୁନ୍। ଆମକୁ ତ ବହୁତ ମଜା ଲାଗଲା, ଭଲ୍ ଲାଗଲା, ବହୁତ ଭଲ୍ ଜାଗା ଏ। ଏଟା ବି ଗୁଟେ ମିରର୍ ବାଇଲ୍ ଅଛେ ଦେଖୁନ୍। ଗୁଟେ ଇଟା ଫଟୋ ଦେଖଲେ ସବୁଆଡ଼େ ଦିଶୁଛେ, ସାମ୍ନାରେ ଅଛେ ବାଇଲ୍ ଦିଶୁଛେ ଇଟା ଦେଖୁନ୍। ଆଉ ଇଟା ଗୁଟେ ଫେର୍ ଛୁଆମାନଙ୍କର କିନ୍ଦ୍ରାବାରଟା। ଇନ ଦେଖୁନ୍, ପିଲା ଛୁଆ ଗୁଟେ ଇଟା କିନ୍ଦ୍ରଉଥିଲା। ଏଟା ବି ଗୁଟେ ଦର୍ପଣର ଇ ସାଇଡ଼୍କେ ଥିଲା, ଯେନ୍ଟା କି ଇନୁ ବସିକିନି ଚାହା ପିଇଲା ବାଗିର୍ କରବ, ଇଟା ହେନ୍ତା ଦିଶୁଥିଲା। ଆଉ ଇଟା ବଟରଫ୍ଲାଏ ମାନେ ଥିଲା। ଇ ଭିତର ଆଁଖ୍କେ ଢୁକେଇକରି ଯଦି ଦେଖବ ବେଲେ ଇଟା କଲର୍ ବାଲା ଦିଶୁଥିଲା। ଆଉ ବାହାରୁ ସୋଜ୍ ଦେଖଲେ ଇଟା ସାଦା ଦିଶୁଥିଲା, ଦେଖୁନ୍ ଇଟା। ଆଉ ଇ କାଚର ଉପରୁ ଯଦି ଦେଖବ ବେଲେ କଲର୍ ବାଇଲ୍ ଦିଶୁଥିଲା। ଇନୁ ବି ଟିକେ ଦେଖାଦୁଖି କଲୁଁ। ଆଉ ଇଟା ମିଟୁ କୁଡ଼ା, ଯେନ୍ଟା କି ଗୁଟେ ସାଇଡ଼୍ରେ ଦେଖବ ବେଲେ ମିଟୁ କୁଡ଼ା ଖାଲି ଦିଶୁଥିଲା, ଆଉ ଗୁଟେ ସାଇଡ଼୍ରେ ଯଦି ଦେଖବ ବେଲେ ଭିତରେ ଦୁଇଟା ମିଟୁ ଚଢ଼େଇ ବାଗିଲଟା ଥିଲେ। ହେଲେ ହେ ଜାଗାରେ ବି ଆମେ ଦେଖଲୁଁ। ହଁ, ଆମେ ଏନା ପହଞ୍ଚୁନ୍ ପହଞ୍ଚୁନ୍ ଆମର୍ ଆରାଧ୍ୟା ତ ସବୁ ଜାଗା ନିକେ ଆଗରୁ ଲେ ପହଞ୍ଚି ଯାଉଥିଲା। ଏଇଟା ଦେଖୁନ୍ ଟ୍ରେନ୍, ଯେନ୍ଟା କି ଆଉ ଏଇଟା ଗୁଟେ ଥିଲା ଦେଖବାରଟା। ଆଁଖ୍ ଗୁଟେନୁ ଖାଲି ଦେଖବ, ପୁରା ଭିତରକେ ଭିତରକେ ଦିଶବା। ତାର୍ ମାନେ ଗୁଟେ ଆଁଖି ଦେଖବ, ହେନ୍ତା ଜାଗା ଏଇଟା ଥିଲା। ତ ଆମେ ଇନୁ ଦେଖଲୁଁ। ଆଉ ଗୁଟେ ଇନୁ ଅଛେ, ଏଇଟା ହଉଛେ ଭୁଲ୍ ଭୁଲେଇଆ ଘର୍, ଯେନ୍ଟା କି ଆମେ ଭିତରକେ ଗଲୁଁ କି ବ୍ଲୁ କଲର୍ ହେଇଗଲୁଁ ସଭେ। ଯେହିଁ ଯିବ ଖାଲି ଦର୍ପଣ ନିନୁ, ଦର୍ପଣ ବୋଇଲେ କାଚ୍। ଯେହିଁ ଯିବ ଖାଲି ଢିସି ହେମି, ଢିସି ହେମି ବେଲେ ଲାଗ୍ବା। କେନ୍କେ ଢୁକିଥିଲୁଁ, କେନ୍ତା କରି ବାହାରଲୁଁ, କିଛି ସୋର୍ ନାଇଁ ପାଇଲୁଁ। ସବୁଆଡ଼େ ବାଟ୍ ବାଟ୍ ଦିଶୁଥିଲା। କାଚ୍ରେ ବି ଢିସି ହେଇଯିବ ଇଟା। ଇଟା ହଉଛେ ଭୁଲ୍ ଭୁଲେଇଆ ଘର୍। ଦେଖୁନ୍, ଆମେ ଏଇଟା ଢୁକିଛୁଁ। ବହୁତ ମଜା ଲାଗଲା ଭିତରକେ ଢୁକି କରିକି। ଆଉ ଇନୁ ଭୂତ୍ର ଆବାଜ ହଉଥିଲା, ଯେନ୍ଟାକି ଭିଡ଼ିଓରେ ଅଫ୍ କରି ନେଇଛୁଁ। ଦେଖୁନ୍, ଇଟା ଆମେ ଭିତରକେ ଭିତରକେ ଯାଉଛୁଁ। ଡେବ୍ରି ବୁଝିନି ଆଡ଼କେ କାଚର ଟେଟ୍ ମାନେ, କାନ୍ଥି ମାନେ ଇଟା ଦିଆ ହେଇଛେ ବେଲେ କେନ୍ ଆଡ଼କେ ବାଟେ କାଣେ ସବୁ ଆଗକେ ଟାମଡ଼ିକିରି ଯିବାର୍କେ ପଡୁଥିଲା। ତାପରେ ଆମେ ହେନୁ ବାହାରି ଆସ୍ଲୁ। ଆଉ ଇଟା ଗୁଟେ ଏନ୍ତା ସୁଇଚ୍ ଥିଲା ଯେ ସୁଇଚ୍କେ ଦେବ ବେଲେ କଲର୍ ବାଲା ଇନୁ ଚେଞ୍ଜ ହଉଥିଲା। ସୁଇଚ୍କେ ଦେବ ବେଲେ ଅଲଗା କଲର୍, ଫେର୍ ଗୁଟେ ଦେଲେ ଗୁଟେ ଅଲଗା କଲର୍ ବେଲେ ହଉଥିଲା। ଲେକିନ୍ ବାହାର୍ ଆଡ଼ୁ ଦେଖବ ବେଲେ ଖାଲି। ଆଉ ସାଙ୍ଗମାନେ, ଆମେ ଇଟା ବୁଲି ବୁଲା କରି ବାହାରମୁ ଇନୁ। ଆଉ ବି ପଛ ଆଡ଼କେ ସାଇଡ଼୍କେ ବହୁତ ପାର୍କ ଅଛେ, ଯେନ୍ଟା କି ଆଉ ଗୁଟେ ଭିଡ଼ିଓ ଆସ୍ବା, ପାର୍ଟ 2 ଏ ସେଟା। ବହୁତ ବଡ଼ ପାର୍କ ଏ, ବେଲେ ଦୁଇଟା ଭିଡ଼ିଓ କରିଛେଁ, ପାର୍ଟ 2 ଆସ୍ବା ଗୁଟେ, ଜଲ୍ଦି ଆସ୍ବା।